ହେଲୋ, କିଏ ରେ ଇ ଝାଡ଼ା ବସଲା ବେଲେ ଫୋନ୍ କରସୁ ଯେ? କେନ ଅଛୁ ରେ? 10 ବର୍ଷେ ଥରେ ଫୋନ୍ କରସୁ, ଆର୍ କେନ ଅଛୁ ବୋଲି କହୁଛୁ? ମତେ କେନ୍ତା ଲାଗ୍ସି ଜାନସୁ? ମୋର୍ ଛାତି ଖଣ ଖଣ ଲାଗି ଯାଏସି। କେନ୍ତା କରି ତଲେ ନି ପଡ଼ବାର୍ ଯେ ବଡ଼ କର। ଚୁପ୍ ଶଲା, ବିନା କାରଣର୍ ଥି କାନ୍ଦି ମରୁଥିସୁ ଯେ। ହେନ୍ତା ହେଲେ ଯିମି କେଁ? ଖୁସି ଆଇବ? ହଏ, ହଏ, ଆ, ଶଲା ବେଶୀ ଖୁସି ନି ହନ, ଶଲା ପରମ ମଦୁଆ। ଶଲା ମଦର୍ ଭୁକା, ନାଇଁ କହି କରି ଜାନି ପକାସି, ଶଲା ଗନ୍ଧ ଶୁଙ୍ଘି କରି ପଲେଇ ଆଏସି ଗୋ। ଆଉ ଯେନ୍ ଦିନେ ମଦ୍ ନି ପାଏବା, ସେ ଦିନେ ମଦ୍ ଜରି ଶୁଙ୍ଘି ଶୁଙ୍ଘି କାମ୍ ଚଲାସି। ହେଲେ କାଁ କରବ? ସାଙ୍ଗ୍ ଏ ବୋ ଭାଇ। କେତେବେଲକେ ଆଏବା ବୋ? ହଁ, ମୁଇଁ ଏତେ ବେଲୁ ଆଇକରି ୱେଟ୍ କରୁଛେଁ ଏନେ। ହେଁ, ବହୁତ ଜଲଦି ଆଇଲୁ ବୋ। କାଣା କହେମି ଭାଇ, ରାସ୍ତାର ଅବସ୍ଥା। ଝପେଇ ହେଲେ ତ ଟଣ୍ଟି ବୁଡ଼ି ଯିବା। ଜୁହାର ସେ ସରକାର। ଏନେ ଫେର୍ RTO ବାଲେ ହେଲମେଟ୍ ପିନ୍ଧ ବୋଲୁଛନ୍। ହେଲମେଟ୍ ପିନ୍ଧଲେ ବାଲ୍ ମୁଣ୍ଡ ବାଲ୍ ଝଡ଼ି ଗଲେ ଟୋକେଲ୍ ନାଇଁ ଦିଅନ୍। ଆର୍ ଗୁଟେ କଥା, ରାସ୍ତା ତ ଯାହା ଖରାପ ଅଛେ ଅଛେ, ଶଲେ ସେ ଗାଏ କୁକୁର୍ ମାନେ, ଷଣ୍ଢ ମାନେ ରୋଡ ଉପରେ ଯେ ସର୍କସ ଦେଖଉଛନ୍। ଶଲା ପିଟି ପୁଟା ହେଲୁ ବଲେ ପୁରା ଜୀବନ ଚାଲି ଯିବା ରେ। ସରକାର ତ ଠିକ୍ କରୁଛେ, ମଦ ଭାଟି ଖୁଲି ଦଉଛେ। ହେଲେ କାଁ କରବୁ, ସେ RTO ମିଟର ଢୁକେଇ ଦେଇକରି ଫାଇନ୍ ମାରୁଛେ, କେନ ପାଇବୁ ଯେ ଦେବୁ, ହେଁ? ପଇସା କାଁ ଗଛେ ଫଲୁଛେ? ହଉ, ହଉ, ଚାଲ୍ ବସ୍। ଏ, ଡିଗିନେ ମାଲ୍ ଅଛେ ବହେରା, ମୁଇଁ ଟିକେ କଥା ଲାଗ୍ସି, ସବୁ ନି ସୁସି ଦେଉନ, ଆଇଲା ସାଙ୍ଗେ ହେଇକରି ପିମା। ଏ ମୋ ଛୋଟ୍ ଯିବନିଆ, ଜଲଦି କରି କଥା ଲାଗିରା, ମୋର୍ ଫେର୍ କାମ୍ ଟିକେ ଅଛେ। ତୋର୍ ଫେର୍ କାଁ କାମ୍ ଅଛେ ରେ? ହେଲୋ, ମନ୍ଦାର, କେନ ଅଛୁ ରେ? ୱା, ରାଗ ରୁଗି ବି ହେବା। ହେଲୋ, ମନ୍ଦାର। ଏ ମୋର କଷି ଟମାଟର, କଷି ଆମ୍, ଲଟି ବୁରୋ, ମୋର୍ ବାଇଗଣ, ସରି, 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 ମୋର କମଲା ରସ। ତୋର୍ ବିନା ମୁଇଁ ବାସିଥିର୍ ବାଗିର୍ ହେଇଗଲିନ। ମତେ ଭୁଲି ଗଲୁ କେଁ ମୋର୍ ଚନ୍ଦ୍ରବଦନୀ? ଫାଲତୁ କଥା କହୁଛେ। ଶଲା ଚାଇନା ମେଟ୍ ଛୁଆମାନକୁ ପାରି ନି ହେଲା ବୋ। ମୁଇଁ ପରେ ଇତାକେ ଫାଲତୁ କଥା କହୁଛେଁ। ଶଲା କନିଆ। କାହାକେ କନିଆ ବୋଲଛୁ ରେ ଶଲା ଧୁଲ ଚୁଚୁ? ନାଇଁ ସେ ବୋ, ହେଟା ତତେ ନାଇଁ। ମୋର୍ ଶଲା ପାଖେ ଥିଲା ତ, ହେଥିଲାଗି ଶଲା କନିଆ ବୋଲି ଡାକିନି। କାହାକେ ଖୋଜୁଥିଲୁ, ତୋର୍ କାହା ଠାନେ କାମ୍? ତମର୍ ନନୀ ତ ଫୋନ୍ କରିଥିଲା, ତମର୍ ଘରେ ପରେ ହାତୀ ପଟେ ପାଗଲ୍ ହେଇଯାଇଛେ। ମୁଇଁ ସୁଜା ସୁଜି ଦେସି ତ, ଯିମି ଭାଲ୍। ଫୋନ୍ ରଖ, ଶଲା ରଙ୍ଗ ନମ୍ବରକେ କରୁଛୁ ଆର୍ ବକ୍ ବକ୍ ହଉଛୁ ରେ। ବୁଢ଼ା ଭାବୁଥିବା ମୁଇଁ ହାତୀ ଡକ୍ଟର, ହେଲେ ନେଇ ଜାନବାର୍ ମୁଇଁ ତାର୍ ଟୁକେଲକେ ଟ୍ରିଟମେଣ୍ଟ କରସି।